ଜନ୍ମ ସାର୍ଟିଫିକେଟ୍ କେନ୍ତା କରି ବନାମା, ଚାଲନ୍ ଇ ବିଷୟରେ ଜାନମା। ପହେଲା ଯିମା କ୍ରୋମ୍‌କେ। ଇନ ସର୍ଚ୍ଚ କରିଦେମା BIRTH, space ଦେଇଦେମା, ସାର୍ଟିଫିକେଟ୍ ଲେଖିଦେମା। ତାପରେ ଫାର୍ଷ୍ଟ ଲିଙ୍କରେ birth and death Odisha touch କରିଦେମା ସେନ। ତାପରେ ଯିମା ତଲକେ ଟିକେ, ସିଟିଜେନ୍ ସର୍ଭିସ୍, ଇନ କ୍ଲିକ୍ କରିଦେମା। ତାପରେ ଆପ୍ଲାଏ ସାର୍ଟିଫିକେଟ୍, ଇନ କ୍ଲିକ୍ କରିଦେମା। ଏଟା କ୍ଲୋଜ୍ କରିଦେମା। ଡିଷ୍ଟ୍ରିକ୍ଟ ଦେଇଦେମା। ହସ୍ପିଟାଲର ନାଁ ଦେଇଦେମା। ତାପରେ ଜନ୍ମ ତାରିଖ ଦେଇଦେମା। ତାପରେ ଦେଇଦେମା mobile number. Search by register mobile number, ଇନ ମୋବାଇଲ୍ ନମ୍ବର ଦେଇଦେମା। ତାପରେ ସର୍ଚ୍ଚ କରିଦେମା। ଇନ ଆସିଗଲା ରେଜିଷ୍ଟ୍ରେସନ୍ ନମ୍ବର। ତାପରେ ବାପାର୍ ନାଁ, ମା'ର୍ ନାଁ ଆସିଗଲା। ତାପରେ ଇନ କ୍ଲିକ୍ କରିଦେମା। ଆପ୍ଲାଏରେ କ୍ଲିକ୍ କରିଦେମା। ରେଜିଷ୍ଟର ମୋବାଇଲ୍ ନମ୍ବର ଏଇନ ଦେଇଦେମା। ଗେଟ୍, ସରି, ସେଣ୍ଡ OTPରେ କ୍ଲିକ୍ କର୍ମା। ତାପରେ କ୍ଲୋଜ୍ କରିଦେମା। ଇନ OTP ଭରିଦେମା ଇନ। ତାପରେ ସବମିଟ୍ ଅପସନ୍‌ରେ କ୍ଲିକ୍ କରିଦେମା। ଇନ କ୍ଲିକ୍ କରିଦେମା। ରିଲେସନ୍ ୱିଥ୍ ଚାଇଲ୍ଡ, ଇନ ଫାଦର ଦେଇଦେମା କି ମଦର ଦେଲେ ବି ଚଲବା। ଟାଇଟେଲରେ ଦେଇଦେମା। ଇନ ଲେଖା ହେଇଛେ ପ୍ରୁଫ୍ ଅଫ୍ ଆଇଡେଣ୍ଟିଟି, ଇନ ଦେଇଦେମା ଆଧାର କାର୍ଡ। ଆଧାର କାର୍ଡ। ତାପରେ ଆଧାର କାର୍ଡର ନମ୍ବର ଦେବାକେ ପଡ଼ବା ଇନ। ଇନ ଇମେଲ୍ ଦେଇଦେମା ଇନ। ତାପରେ ଆସ୍ଲା ଚାଇଲ୍ଡସ୍ ଫାର୍ଷ୍ଟ ନେମ୍, ଇନ ଛୁଆର ନାଁ ଦେଇଦେମା। ଇନ ଦେଇଦେମା ତାର୍ ଟାଇଟେଲ୍ ଲାଷ୍ଟ ନେମ୍ରେ। ଇନ ଯିମା, ଇନ ଯାଇକରି ଟଚ୍ କର୍ମା। ଆଡ୍ରେସ୍ ପ୍ରୁଫ୍ ଦେବାକେ ପଡ଼ବା, ଦେଇଦେମା। ଇନ ଦେଇଦେମା ଆଧାର କାର୍ଡ଼। ଇନ ଦେଲା ପରେ ଇନ ଟଚ୍ କର୍ମା। ତାପରେ ଇନ କ୍ଲିକ୍ କରିଦେମା। ତାପରେ ସବମିଟ୍ରେ କ୍ଲିକ୍ କରିଦେମା। ଇନ କ୍ଲିକ୍ କରିଦେମା। ତାପରେ ହେଇଗଲା। ତାପରେ ରିସିପ୍ଟ ଆସ୍ବା। ଇନ ଦେଖନ୍, ରିସିପ୍ଟ ଆସିଗଲା।